ହ୍ୟାଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ମୁଇଁ ଯାଉଛେଁ ଇଟା ଆଜକା ଜମିନ୍ ଆଡ଼େ। ଆଉ ଚାଲ, ତମକୁ ମନକୁ ଦେଖଉଛେଁ ଆମର୍ ଏରିଆ ଥି କାଇଁସଲାଟା କେତେ ହେଇଛେ ଯେ। ଏଇଥି ମେଡିସିନ ମାରବାର୍ ଲାଗି, ଔଷଧ ଦେବାର୍ ଲାଗି, ହେଥିର୍ ଲାଗି ବୁହା ହଉଥିଲା ପାଏନ୍। ଏ କାଇଁସଲାଟାକେ ମାରବାର୍ ଲାଗି ଦେଖ କେତେ ଲାଗିଛେ ଯେ, ଇଟା ଦେଖ, ଦେଖି ପାରୁଥିବ। ଇଟା ପାଏନ୍ ଆନବାର୍ ଲାଗି ବି ଇଟା କରୁଛେ, ଭାର୍ ବୋହି ଲାଗ୍ବା। ବୋହିଲେ ତ ନି ଚଲେ ନା, ବୋହି ତ ଲାଗ୍ବା। ଏଇଟା ନଦକେ ପଳେଇ ଆସିଲି। ଦେଖ ତ, ନଦୀରେ ଏଖେନ୍ ପାଏନ୍ ହିଁ ନି ନ, ବର୍ଷା ନିଆ ହଏ। ଭଲସେ ବର୍ଷା ନିଆ ହଏ ବୋଲିକରି ପାଏନ୍ ବି ନିଆ ଭରେ। ଦେଖି ପାରୁଥିବ ଏଇଟା ନଜାରା ଦେଖି ପାରୁଥିବ, ମୌସମ ବଢ଼ିଆ ଅଛି। ଇଟା ଲଟା ମରା ଦିଆ ହଉଛେ ଇଟା। ଆଉ ମୌସମ ଭଲ୍ ରହେବା କଥା, ବାଦଲ ପାଗ କରୁଥିବା କଥା। ଆଉ 5-6 ଘଣ୍ଟା ବାଦ ପରେ ଯେନ୍ତା ବର୍ଷା ଟିକେ ହେବା ହେଲେ ଭଲ୍ କାମ କରସି। ଆଉ ଇଟା ହଉଛେ ସେ ମେଡିସିନ, ଦେଖି ପାରୁଥିବ। ବଢ଼ିଆ କାମ କରସି ଇଟା ଲଟା ମରାରେ ହେଲେ। ଆମର୍ ଏତ୍କି ଏରିଆଟା ସବୁ ଇଟା ଲଟା ମରା ଦିଆ ହଉଛେ। ଆଉ ଇଟା କେତେ ଦିନ ପରେ ଇଟା ମରୁଛେ ଯେ ହେଟା ବି ତମକୁ ଦେଖାବି। ମୁଇଁ ଏଇଟା ବାହାରି ପଡଲି ଘର୍ ଯିବାର୍ ଲାଗି, ଭାତ ଆନି ଯିବି। ଆଜ୍ ପୁରା 4-5 ବଜେ ଘର୍ ଯିମୁ ଡାଇରେକ୍ଟ। ଏଇଟା ଗୁଟେ ଅଛେ ଆମର୍ ଭେଡ଼ି ବାରି, ଏଇଟା ଦେଖି ପାରୁଥିବ। ଏଇଟା ଏଡ଼େ ଏଡ଼େ ଗଛ ହେଲାନ ଭେଡ଼ି ହେଇଥି। ଆଉ କେତେ ଦିନ ବେଲେ ଫୁଲ୍ ହେବାର୍ ଷ୍ଟାର୍ଟ ହେଇଯିବା। ଦେଖି ପାରୁଥିବ, ଏଇଟା ଆମର୍ ନର୍ ବାହାର୍ ଯିବାର ରାସ୍ତାଟା ଏନ୍ତା ଅଛି କିଛି, ଦେଖି ପାରୁଥିବ। ଏଇଟା ମୁଇଁ ଘର୍ ଯାଉଛେଁ, ଏଇଟା ଏଖେନ୍ ଭାତ୍ ନେବାର୍ ଲାଗି ଯାଉଛେଁ ଏଇଟା। ଦେଖ, ଆମର୍ ଗାଁ ଗହଲିର ନଜାରାଟା କିଛି ଏନ୍ତା ଅଛି। ଦେଖ, ରାସ୍ତା କେନ୍ତା ଅଛି ଦେଖି ପାରୁଥିବ। ଆମର୍ ଗାଁ ଗହଲିର ନଜାରା କିଛି ଏନ୍ତା ଅଛେ।